ଦେଖୁନ୍। କେନ୍ତା ଦିଶୁଛେ ଦେଖୁନ୍। ଏ ଦେଖୁନ୍। ଏଇଟା ଦେଖୁନ୍ ଆଁଚଲ। ହେଲା? ଫୁଲ ବଡି ଦେଖୁନ୍। ଫୁଲ ବଡି। ପିଓର କି ମିକ୍ସ ଦାଦା? ମିକ୍ସ ଏଇଟା। ଲେକିନ୍ ପିଓର କେ ବି ହରେଇ ଦେବା। ପିଓର କେ ବି ପୁରା ପୁରି ପିଓର କେ ହରେଇ ଦେବା। ମିକ୍ସ ହେ। ମିକ୍ସ ହେ, ଲେକିନ୍ ଧଡ଼ି ସପ୍ତା ଡିଜାଇନ ଟାଇପ ଦେଖୁନ୍। 7500 ଟଙ୍କା। ମାତ୍ର? ମାତ୍ର 7500 ଟଙ୍କା। ଦେଖୁନ୍ କେନ୍ତା ଚଲୁଛେ। ହଁ, ଫେନ୍ସି ପାଟ କହେସନ୍ ଏଇଟା। ଦେଖୁନ୍, କେନ୍ତା ଦିଶୁଛେ ଦେଖୁନ୍। ଏ ଦେଖୁନ୍। ସପ୍ତା ଡିଜାଇନ ଥାଇକରି। ସପ୍ତା ଡିଜାଇନ ଥାଇକରି। ଏଇଟା ହେଲା ଆଁଚଲ। ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍, ପୁରା ଫେନ୍ସି ପାଟ। ଏଇଟା ବହୁତ ଟ୍ରେଣ୍ଡିଂ ଚାଲିଛେ, ଏତ୍କି ଭାଇରାଲ। 15,500। କେତେ? 15,500। ଏତ୍କି ବଢିଆ ଶାଢ଼ୀ ବି? ଏତ୍କି ବଢିଆ ଶାଢ଼ୀ ବି 15,500 ଟଙ୍କା। ପିଓର ପାଟର ଦେଖୁନ୍ ପୁରା। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓ କେ। ଆଉ ଆଜି ବି ଫେର୍ ଥରେ ପହଞ୍ଚି ଗଲିନ ଗୁଲଶନ ମେହେର ଦାଦା ଘରକେ। ଆଉ ଗଲା କାଲି ଭିଡିଓରେ ଦେଖିଥିଲା ଏକ୍ସକ୍ଲୁସିଭ, ସେଟା କଟନ ଶାଢ଼ୀର ଭିଡିଓ ଥିଲା, ସେଟା ସମ୍ବଲପୁରୀ ଶାଢ଼ୀର ଭିଡିଓ ଥିଲା। ଆଉ ଆଜି ବି ଏଟା ସମ୍ବଲପୁରୀ ଶାଢ଼ୀର ଭିଡିଓ, ହେଲେ ଆଜିକା ପାଟ ଶାଢ଼ୀର ଭିଡିଓ, ଏକ୍ସକ୍ଲୁସିଭ ପାଟ ଶାଢ଼ୀର ବଛା ବଛା ପାଟ ଶାଢ଼ୀ ମାନେ ଦେଖମା। ତ ଭିଡିଓ କେ ବିନା କାଟି କରି ଦେଖୁନ୍, ବହୁତ କ୍ୱାଲିଟି ବାଲା ପାଟ ଶାଢ଼ୀ ଦେଖମା, ହୋଲସେଲ ଦାମରେ, ପୁରା ଶସ୍ତାରୁ ଶସ୍ତା ଦାମରେ ରେମଣ୍ଡା ଗାଁରୁ ପାଟ ଶାଢ଼ୀ। ଆରମ୍ଭ କରବାର ଆଗରୁ ପହଲା ତାଙ୍କର ଷ୍ଟକ୍ ଟିକେ ଦେଖି ଦେଉନ୍। ଏଟା ପାଟର ଗୁଦାମ ଦେଖୁନ୍, କେତେ ସାରା ପାଟ ଶାଢ଼ୀର ଷ୍ଟକ୍ ଆଭେଲେବଲ୍ ଅଛେ। ଆଉ ଗଲା କାଲିର ଭିଡିଓ ଦେଖିଥାନ୍ତେ, ଏଟା ଦେଖୁନ୍, ଏଟା ସବୁ ଶାଢ଼ୀ ମାନେ ତାଙ୍କର ଏଟା ଦୁକାନେ ଆଭେଲେବଲ୍ ଅଛେ। ଆପଣମାନେ ଆଇବେ ବେଲେ ସବୁ ପ୍ରକାର କଲେକ୍ସନ ନେଇ ପାରବେ। ଇଆଡ଼େ ଦେଖୁନ୍, ସବୁ ପ୍ରକାରର କଲେକ୍ସନ ଦେଖମା। ତ ଯାଉ ପଚରାମା ତାଙ୍କନ୍। ତ ଗୁଲଶନ ଦାଦା, ଫେର୍ ସ୍ୱାଗତ। ଆଜ୍ଞା ନମସ୍କାର, ମୋର୍ ନାଁ ଗୁଲଶନ ମେହେର। ଆଉ କାଲିର ଭିଡିଓରେ ତ ଆମେ ମାନେ ସମ୍ବଲପୁରୀ ଶାଢ଼ୀର ଭିଡିଓରେ ସବୁ ଆମେ ଜଣେଇ ଦେଇଥିଲା। ହଁ। ଆଉ ଗାଁଟା ହଉଛେ, ଆଉ ତଥାପି ମୁଇଁ କହି ଦଉଛେ, ଗାଁଟା ହଉଛେ ରେମଣ୍ଡା, ଡିଷ୍ଟ୍ରିକ୍ଟ ହଉଛେ ବରଗଡ଼, ବ୍ଲକ ହଉଛେ ଭେଡ଼େନ। ଭେଡ଼େନ। ଆଉ ଆପଣ ଯଦି ସମ୍ବଲପୁର ଆଡୁ ଆଉଛନ୍ ବେଲେ ସମ୍ବଲପୁର ନୁ 45 କିଲୋମିଟର ପଡ଼ସି, ରେଙ୍ଗାଲି କ୍ୟାମ୍ପରୁ 10 କିଲୋମିଟର ପଡ଼ବା। ଆଉ ଆମର ଭେଡ଼େନ ନୁ 10 କିଲୋମିଟର, ବରଗଡ଼ ନୁ 22 କିଲୋମିଟର। ମଝା ମଝିରେ ଆମର ଗାଁରେ ଅଛେ, ପୁରା ମଝା ମଝିରେ। କେନ୍ସି ବାଟୁ ଆସଲା ବି ଆପଣଙ୍କର ଅସୁବିଧା। ଆଉ ରେମଣ୍ଡା ଆସଲା ୟୁକୋ ବ୍ୟାଙ୍କର ହେନକେ ଆସବେ, କଲ୍ କରବେ, ନାହେଲେ ଆପଣ ରେମଣ୍ଡା ଗାଁ ମାଟିକେ ମାରବେ ବେଲେ ଆପଣ କଲ୍ କରବେ, ଆମେ ଯାଇକରି ପୁରା ରିସିଭ କରି କରି ଆନମୁ। ଯେନୁ ଥିଲେ ବି, ଯେନୁ ଥିଲେ ବି। ଆଉ ଆପଣ ଆଉ ଗୁଟେ କଥା ବି କହି ଦଉଛେ, ଆପଣ ୟୁକୋ ବ୍ୟାଙ୍କର ହେନକେ ଆସୁଛନ୍, ଆଉ ବାଟେ କିଏ ବି ଡାକଲା ବି ଆପଣ ନାଇଁ ଯିବେ। ବହୁତ ଲୋକ ଡାକୁଛନ୍ ଆଜ୍ଞା। ଇନକେ ଆସୁନ୍, ସେନକେ ଆସୁନ୍। ଇନକେ ଆସୁନ୍, ସେନକେ ଆସୁନ୍ ବୋଲେ ବହୁତ ଲୋକ ଡାକୁଛନ୍। ଆପଣ ଯଦି ପ୍ରପର ଇ ଯେନ୍ ଶାଢ଼ୀ ଦେଖିକି ଆସୁଛନ୍, ସେ ଶାଢ଼ୀ ଯଦି ନେବା ଲାଗି ଚାହୁଁଛନ୍, ହଁ, ଉପରେ ଦେଇଥିବା ନମ୍ବରରେ ନମ୍ବରରେ କଲ୍ କଲ୍ କରୁନ୍। କିଏ ଯେ ଡାକଲେ ବି ଆପଣ ମାନେ କାହିଁ ଯିବାର ହିଁ ନା ନାଇଁ। ତ ଆଜିକା କେନ୍ କେନ୍ ଆଜିକା ଆମେ ପାଟ ଶାଢ଼ୀ ପୁରା ଦେଖମା। ଖାଲି ପାଟ ଶାଢ଼ୀ? ପୁରା ପାଟ ଶାଢ଼ୀ ଦେଖମା, ମିକ୍ସ ରେ ଦେଖମା, ଅରିଜିନାଲ ରେ ଦେଖମା। କେନ୍ତା, ମହଙ୍ଗା ଦାମରେ କି ଶସ୍ତା ଦାମରେ? ଦୁହି ଦାମରେ ଦେଖମା ଆଜ୍ଞା। ମୁଇଁ ତ ମହଙ୍ଗା ଦାମରେ କହି ନା ପାରେ କି ଶସ୍ତା ଦାମରେ କହି ନା ପାରେ, ହୋଲସେଲ ଦାମ ହେ। ପୁରା ହୋଲସେଲ ଦାମ। ପୁରା ପୁରି ହୋଲସେଲ ଦାମ, ଫିକ୍ସ ପ୍ରାଇସ୍। ପୁରା ଦେଖୁନ୍ ସାର୍, ଘିନବାର ମନ ଲାଗବା ଏନ୍ତା ଦାମ ରେ। ଏନ୍ତା। ତ ଯାଉ, ବିନା ଡେରି ଷ୍ଟାର୍ଟ କର୍ମା ଆଉ ଦେଖମା। ଏଟା ଅନଲାଇନ ମଗାଲେ ବି ପଠାସନ୍ ନାଇଁ? ହଁ, ଅନଲାଇନ ମଗାଲେ ବି ଆମେ ପଠାମୁ। ଯେନ୍ ଶାଢ଼ୀ ବି ପସନ୍ଦ ଲାଗବା, ସ୍କ୍ରିନଶଟ କରବେ, ଉପରେ ଦେଇଥିବା ନମ୍ବରରେ ସ୍କ୍ରିନଶଟ ଟା କରି କରି ଆଡ୍ରେସ ପେମେଣ୍ଟ ହେଲା ବାଦ ଶାଢ଼ୀଟା ପଠା ଯିବା। ତ ପହଲା କେନୁ ଷ୍ଟାର୍ଟ କର୍ମା? ପହଲା ଆମେ ମିକ୍ସ ରେ ଷ୍ଟାର୍ଟ କର୍ମା। ଦେଖୁନ୍, ହଁ, ମିକ୍ସ ରେ ହିଁ ଷ୍ଟାର୍ଟ କର୍ମା ଆମେ। ଆମେ ଏଇ ଟ୍ୟାଗ କେ ଦେଇ ଦେସୁଁ। ହଁ। ପହଲା କେନ୍ଟା ଦେଖମା? ପହଲା ଆମେ ଦେଖମା, ମିକ୍ସ ରେ ଆରମ୍ଭ କର୍ମା। ମିକ୍ସ ରୁ ଆରମ୍ଭ କର୍ମା। ମିକ୍ସ ରେ ଆରମ୍ଭ କର୍ମା। ଏ ଦେଖୁନ୍। ଦେଖୁନ୍ କେନ୍ତା ଦିଶୁଛି ଯେ। 8500 ଟଙ୍କା। ମାତ୍ର? ମାତ୍ର 8500 ଟଙ୍କା। ପୁରା ହୋଲସେଲ ଦାମରେ? ପୁରା ହୋଲସେଲ ଦାମରେ। ମିକ୍ସ ପାଟ ଦେଖୁନ୍, ମାତ୍ର 8500 ଟଙ୍କାରେ। 8500 ଟଙ୍କା। ଏ ଦେଖୁନ୍। ବଢିଆ। ବହୁତ ପାଟ ମାନେ ବହୁତ ଏକ ସେ ଏକ ପାଟ ମାନେ ଅଛେ। ଆପଣ ଘରକେ ଦିନେ ଭିଜିଟ କରୁନ୍, ଦେଖିବେ ପାଟ ମାନେ କେନ୍ତା କେନ୍ତା ଡିଜାଇନ ର ଦେଖାବେ ଆପଣ। ଯେନ୍ଟା ଭାବିଦେବେ ସେଟା ନେଇକରି ଯିବେ। ବେସ୍। ଏ ଦେଖୁନ୍। 8000 ଟଙ୍କା। 8000 ଟଙ୍କା ଦେଖୁନ୍ ଏଟା। ଦେଖୁନ୍। ଆମର୍ ସାଙ୍ଗେ ପ୍ଲେନ୍ ଟା ମିକ୍ସ ରେ କମ୍ ଥିସି। ଜାନଲେ କି ନି? ପ୍ଲେନ୍ ଟା ଯେନ୍ଟା ହଉଛି, ହଁ, 5000, 5500, 6000 ବାଲା ନା ହଉଛି, କମ୍ ଥିସି। ଆମର୍ କାମ ବାଲା ସବୁ ହେ। ସବୁ ଏଟା ବାନ୍ଧ ଯେନ୍ଟା ସବୁ କାମ ବାଲା, ହଁ। ହଁ। ତାପରେ ଦେଖମା, ଏ ସବୁ ମୁଇଁ ଯେନ୍ଟା ବି ଦେଖାମି, 8000, 8500 ରେ ଦେଖାମି। ତାପରେ ଅଛେ ଦାମ ବାଲା ବି ଅଛେ, ମିକ୍ସ ର ଦାମ ବାଲା ଯେ ଯେନ୍ ରେଞ୍ଜ ର ଖୋଜିବା ସବୁ ଅଛେ। ହଁ, ବେସ୍। ଏ ଦେଖୁନ୍। 8500 ଟଙ୍କା। 8500 ଟଙ୍କା ଦେଖୁନ୍ ଏଟା। ଏ ଦେଖୁନ୍, ନବକୁଠି ବାହାରବା ଦେଖୁନ୍। ଦେଖୁନ୍, 9500 ଟଙ୍କା। ଏ ଦେଖୁନ୍। 9500 ଟଙ୍କା। ନବକୁଠି ଦେଖୁନ୍। ଏ ଦେଖୁନ୍। ଉତ୍କଳ ଲକ୍ଷ୍ମୀ। ହଁ। ଫେର୍ ଗୁଟେ ପିସ୍ ଆଇଛେ ଦେଖୁନ୍। ହଁ। ଗଲା ହପ୍ତା ଦୁଇ ପିସ୍ ଆଇଥିଲା, ଏଥର ଗୁଟେ ପିସ୍। ଗୁଟେ ପିସ୍ ଆଇଛେ ଦେଖୁନ୍। 9500 ଟଙ୍କା। 9500 ଟଙ୍କାରେ ଉତ୍କଳ ଲକ୍ଷ୍ମୀ। ତାପରେ ଆମେ ଦେଖମା। ଏ ଦେଖୁନ୍। ଧଡ଼ିରେ ସପ୍ତା ଅଛେ। ଧଡ଼ିରେ ସପ୍ତା ଅଛେ ଦେଖୁନ୍। କ୍ୱାଲିଟି ଦିଶୁଛେ ଦେଖୁନ୍। କେନ୍ତା ଦିଶୁଛେ ଦେଖୁନ୍। ଏ ଦେଖୁନ୍। ଏଇଟା ହେଲା ଦେଖୁନ୍ ଆଁଚଲ। ହେଲା? ଫୁଲ ବଡି ଦେଖୁନ୍। ଫୁଲ ବଡି। ପିଓର କି ମିକ୍ସ ହେ ଦାଦା? ମିକ୍ସ ହେ ଏଟା। ଲେକିନ୍ ପିଓର କେ ବି ହରେଇ ଦେବା ଯେନ୍ତା। ପିଓର କେ ବି ପୁରା ପୁରି ପିଓର କେ ହରେଇ ଦେବା। ମିକ୍ସ ହେ। ମିକ୍ସ ହେ ଲେକିନ୍। ହଁ। ଧଡ଼ି ସପ୍ଟା ଡିଜାଇନ ଟା ଦେଖୁନ୍। 7500 ଟଙ୍କା। ମାତ୍ର? ମାତ୍ର 7500 ଟଙ୍କା। ଦେଖୁନ୍। ଇଟା ଯଦି ଇ ସପ୍ଟା ନେଇ କରି ଅଲଗା ସପ୍ଟା ହେଇଥିଲେ 6500 ଟଙ୍କା ପଡ଼ସି। ଲେକିନ୍ ଆମେ ସପ୍ଟା କେ ବଦଲେଇଛୁଁ, ଚେଞ୍ଜ କରିଛୁଁ, ପୁରା ଡବଲ। ଅପଡେଟ୍ କରିଛନ୍ ବୋଲି। ପୁରା ଅପଡେଟ୍ କରା ହେଇଛେ। ଦେଖୁନ୍, 7500 ଟଙ୍କା। 7500 ଟଙ୍କା ଦେଖୁନ୍, କେତେ ବଢ଼ିଆ ଶାଢ଼ୀ। ଆପଣମାନେ ଦେଖୁଛନ୍ ରେମଣ୍ଡା ଗାଁର ଗୁଲସନ ମେହେର ଦାଦା ଘର ଦୁକାନ। ଏ ଦେଖୁନ୍, ନବକୁଠିର ବ୍ଲୁ କଲର। ସମ୍ବଲପୁରୀ ପାଟ, ବ୍ଲୁ କଲର ବି ଆଭେଲେବଲ। ବ୍ଲୁ କଲର ବି ଅଛି। ଦେଖୁନ୍, ହେଲା। ଏ ଦେଖୁନ୍, ଆଉ ଗୁଟେ। ପେରେ ପେରେ ଡିଜାଇନ। ପେରେ ପେରେ ଡିଜାଇନ ରେ ଅଛି, ଦେଖୁନ୍। ଦେଖୁନ୍। ଏ ଦେଖୁନ୍। ବହୁତ ବଢ଼ିଆ ଲାଗୁଛେ, ଟେରାକୋଟା ଡିଜାଇନ ରେ। ଟେରାକୋଟା ଡିଜାଇନ ରେ ଅଛି। ବହୁତ ବଢ଼ିଆ ଲାଗୁଛେ, ଦେଖୁନ୍। ବହୁତ ବଢ଼ିଆ ଲାଗବା ଏଟା। ମିକ୍ସ ପାଟ ହେ। ମିକ୍ସ ପାଟ ହେ ଏଟା। କ୍ୱାଲିଟି ଦିଏ, ତାର ଦାମ କାଣା ଆସବା? ଇଟାର ଦାମ ଆସବା 8200 ଟଙ୍କା। 8200 ଟଙ୍କା ଦେଖୁନ୍, ପୁରା କ୍ୱାଲିଟି ବାଲା। କ୍ୱାଲିଟି ବାଲା। ତାପରେ ପାଟ ଅଛେ, ବହୁତଟେ ଅଛେ। କେନ୍ଟା ଦେଖାମି, କେନ୍ଟା ନାଇଁ ହଉଛେ ମୁଇଁ। କନଫ୍ୟୁଜ ହେଇଗଲି ନା ଦାଦା? କନଫ୍ୟୁଜ ହେଇଗଲି ନ ମୁଇଁ। ଆଜି କନଫ୍ୟୁଜ ହେଇଗଲି ନ। ହେଲା, ଅରିଜିନାଲ ଗୁଡ଼ା ଦୁ ଦେଖେଇ ଦଉଁ। ତାରପରେ ଆଜି ପାଟଟା ଭିଡିଓ ଛୋଟ କର୍ମା, ଲମ୍ବା ନା କରୁଁ। 15 ମିନିଟ ଭିତରେ ଆମେ ସାରବାର ଅଛେ। ଛୋଟ କରି କରି ଆମେ ସାରିଦେମା। ତାପରେ ଅରିଜିନାଲ ରେ ଆମେ ଦେଖମା, ଦେଖୁନ୍। ତାରପରେ ଦେଖମା ଆମେ ପିଓର ପାଟ। ପିଓର ପାଟ, ଏ ଦେଖୁନ୍। ଇ କଲର ତ ଦାଦା ବହୁତ ଚଲୁଛେ ହାନି। ଏନ୍ତା ଦିଶୁଛେ ଦେଖୁନ୍, 15,000। 15,000 ଟଙ୍କା ଦେଖୁନ୍, ବିହାଘରିଆ ସ୍ପେଶାଲ। ପୁରା ବିହାଘରିଆ ସ୍ପେଶାଲ। ଆଞ୍ଚଲ ଦେଖୁନ୍, ଆଉ ବଡି ଦେଖୁନ୍, ପୁରା ଦୁଲହନ ଶାଢ଼ୀ କଲେ ବି ଚଲବା, ପିନ୍ଧାନି ଶାଢ଼ୀ କଲେ ବି ଚଲବା। 15,000। ଯେନ୍ତା ଶାଢ଼ୀ କଲେ ବି ଚଲବା। ଦେଖୁନ୍, ପିଓର ପାଟ ମାତ୍ର 15,000 ଟଙ୍କା। ଦେଖୁନ୍, କେନ୍ କଲର, ରାନୀ କଲର ଶାଢ଼ୀ ନା ଦାଦା ଏଟା? ହଁ, ରାନୀ କଲର ରେ। ରାନୀ କଲର ଦେଖୁନ୍। ରାନୀ କଲର ରେ। ରାନୀ କଲର ବ୍ଲୁ ଧଡ଼ି ବେଲା ବଢ଼ିଆଟେ କଥା। ହଁ, ହଁ। ଆପଣ ଦେଖୁଛନ୍, ରେମଣ୍ଡା ଗାଁର, ଏଇଟା ତ ଆଉ ଗୋଟେ ବଢ଼ିଆ ଦିଶୁଛେ କଲର ଦାଦା। ଏ ଦେଖୁନ୍। 14,500। 14,500 ଦେଖୁନ୍, ଟେରାକୋଟା ଡିଜାଇନ ରେ ଅଛେ। ଚକୋଲେଟ କଲର ରେ। ଚକୋଲେଟ କଲର ରେ ଅଛେ। ଏ ଦେଖୁନ୍। ପାଟ ଦେଖୁଥିବେ, ଏ ଦେଖୁନ୍। ଦେଖୁଥିଲେ ଦେଖୁଥା ଭାଇ ଲାଗୁଛେ। ହଁ, ହଁ, ହଁ। ଏ ଦେଖୁନ୍। ନଙ୍ଗଲ ଡିଜାଇନ ରେ ଅଛେ। ଦେଖୁନ୍। ଏଟା ହେଲା ଆଞ୍ଚଲ। ଏ ଦେଖୁନ୍, ଫୁଲ ବଡି। ଫୁଲ ବଡି ଦେଖୁନ୍। 16,200। 16,200 ଟଙ୍କାରେ ଦେଖୁନ୍, ଆପଣମାନେ ଘିନି ପାରବେ। ଏ ଦେଖୁନ୍। ପାଟର, ଏଟା ଫେନ୍ସି ପାଟ କହେସନ୍। ଇହାନି ଯେନ୍ଟା 2025 ରେ ଯେନ୍ଟା ଚଲୁଛେ। ହଁ, ଫେନ୍ସି ପାଟ କହେସନ୍ ଏଟା। ଦେଖୁନ୍, କେନ୍ତା ଦିଶୁଛେ ଦେଖୁନ୍। ଏ ଦେଖୁନ୍। ସପ୍ଟା ଡିଜାଇନ ଥାଇକରି। ସପ୍ଟା ଡିଜାଇନ ଥାଇକରି। ଏଟା ହେଲା ଆଞ୍ଚଲ। ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍, ପୁରା ଫେନ୍ସି ପାଟ। ଏଟା ବହୁତ ଟ୍ରେଣ୍ଡିଂ ରେ ଚାଲି, ଏତ୍କି ଭାଇରାଲ। 15,500। କେତେ? 15,500। ଏତ୍କି ବଢ଼ିଆ ଶାଢ଼ୀ ବି? ଏତ୍କି ବଢ଼ିଆ ଶାଢ଼ୀ ବି 15,500 ଟଙ୍କା। ପିଓର ପାଟର ଦେଖୁନ୍, ପୁରା ଲେଟେଷ୍ଟ ଡିଜାଇନ ଦେଖୁନ୍, 15,500 ରେ ଆପଣମାନେ ଘିନି ପାରବେ। Update collection. ପୁରା ଅପଡେଟ୍ କଲେକ୍ସନ ମାନେ ଏଟା। ଆପଣମାନେ ଘିନି ପାରବେ ଅନଲାଇନ ଅଫଲାଇନ ଦୁଇ ମାଧ୍ୟମରେ, ଯାହାକୁ ଯେନ୍ଟା ପସନ୍ଦ ଲାଗୁଛେ। ଏଟା ହଉଛେ ହାଫ ଟିସୁ। ଦେଖୁନ୍। ଆର୍ ସବୁବେଲେ ମୋର୍ନୁ ସବୁବେଲେ ନୂଆ ନୂଆ ଡିଜାଇନ ପାଇବେ। ଏ ଦେଖୁନ୍। ଏଟା ଗୁଟେ ହପ୍ତାର ଗୁଟେ ଡିଜାଇନ ଦେଖୁନ୍। ଗୁଟେ ହପ୍ତାର ଗୁଟେ ଡିଜାଇନ, ଆର୍ ଯେନ୍ ହପ୍ତା ମାନେ ଭିଡିଓ ଚଲୁଥିବା, ସେ ହପ୍ତା ହିଁ ଦିଆଯିବା। ଦିଆଯିବା। ଆରେ ହପ୍ତା ମାଗବେ ବେଲେ ଭିଡିଓ ନା ଥିବା। ଏଟା ହେଲା ଆଞ୍ଚଲ। ବ୍ଲାଉଜ ପିସ୍ ୱାର୍କ। ୱାର୍କ ବାଲା ଏଟା। ଏ ଦେଖୁନ୍। ତା ବଡି ଦେଖୁନ୍, ବଢ଼ିଆ ଲାଗୁଛେ, କଲର ଫଲର ପୁରା ଏକ ନମ୍ବର ଲାଗୁଛେ। 17,800 ଟଙ୍କା। 17,800 ଟଙ୍କାରେ ଆପଣମାନେ ଘିନି ପାରବେ। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଶାଢ଼ୀଟା। ଆପଣ ଭିଡିଓ ଦେଖିବେ, ପଛ ପଡ଼ିଯିବେ, ଆଉ 4 ଦିନ ପରେ ଆମେ, ମାନେ, ଶାଢ଼ୀଟା ଦଉନ୍ କହେବେ। ନା ଥାଏ। ନା ଥାଏ ସେ ଶାଢ଼ୀଟା। ହେଲା? ଏ ଦେଖୁନ୍। ସବୁ ନୂଆ ନୂଆ ଡିଜାଇନ ଦେଖିବେ। ଏ ଦେଖୁନ୍। କେନ୍ତା ଦିଶୁଛେ ଦେଖୁନ୍। ଏ ଦେଖୁନ୍। କଲର ଟିକେ ଦେଖୁନ୍। କଲର ଟିକେ ଦେଖୁନ୍, କେନ୍ତା ଦିଶୁଛେ। ପୁରା ଏକ ନମ୍ବର, ଗୁଟେ ଅଫିସିଆଲ କଲର। ପୁରା ଅଫିସିଆଲ କଲର। ଦେଖୁନ୍। ଗର୍ଜିୟସ୍ ଲାଗୁଛେ। ଆଉ ଫୁଲ ବଡି, ଏ ଦେଖୁନ୍, ତାର ଆଞ୍ଚଲ କେ। ଏଟା ଆଞ୍ଚଲ ବି ଏକଦମ ପୁରା କ୍ୱାଲିଟି ଅଛେ। କ୍ୱାଲିଟି ବାଲା ଏଟା, ଏ ଦେଖୁନ୍। ଆର୍ ବଡିରେ ଦେଖୁନ୍। ଦେଖୁନ୍, 17,500। 17,500 ଟଙ୍କାରେ ଦେଖୁନ୍, ଆପଣମାନେ ଘିନି ପାରବେ। ଏ ଦେଖୁନ୍, ସିମେଣ୍ଟ କଲର। ହାତୀ, ଘୋଡ଼ା, ତାପରେ ହରିଣ ସବୁ ଅଛେ ଇନୁ। ଏ ଦେଖୁନ୍। ଏଟା ହେଲା ଦେଖୁନ୍ ଆଞ୍ଚଲ। ଆଉ ଫୁଲ ବଡି ଦେଖୁନ୍। ଫୁଲ ବଡିରେ ଦେଖୁନ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍, ଟେରାକୋଟା ଡିଜାଇନ ରହିକରି। 15,800। 15,800 ଟଙ୍କାରେ ଆପଣମାନେ ଘିନି ପାରବେ। ତାପରେ ଦେଖମା, ଏ ଦେଖୁନ୍। କଲସ ବାଲା। ଏ ଦେଖୁନ୍। ପେରେ ପେରେ ଡିଜାଇନର। ପେରେ ପେରେ ଡିଜାଇନର ଏଇଟା ଦେଖୁନ୍। ଏଇଟା ତ ପୁରା ସେ ଦୁଲହନ ଶାଢ଼ୀ। ଦୁଲହନ ଶାଢ଼ୀ ଏଇଟା। 17,500 ରେ। 17,500 ଟଙ୍କାରେ ଦେଖୁନ୍ ଦୁଲହନ ଶାଢ଼ୀ। ଏ ଦେଖୁନ୍, ଆଉ ଗୁଟେ ଫିର୍। ଏଇଟା ତ କଲର ଏକା ଦିଶୁଛେ ଦାଦା, କ୍ୱାଲିଟି। Sky blue colour. ପୁରା ଚମକୁଛେ। ଏ ଦେଖୁନ୍। ଏଇଟା ବି 17,500ରେ। 17,500 ଟଙ୍କାରେ। ଏ ଦେଖୁନ୍। କଲର ଖାଲି ଦେଖୁନ୍। ବହୁତ ବଢ଼ିଆ। ଚକୋଲେଟ କଲର ଉପରେ ଗ୍ରୀନ ଧଡ଼ି ମୁହଁ। ଗ୍ରୀନ ଧଡ଼ି ମୁହଁ ଦେଖୁନ୍, କେତେ ବଢ଼ିଆ ଲାଗୁଛେ, ଟେରାକୋଟା। ଆମର ଆସବା ଏଟା 15,500 ଟଙ୍କା। 15,500 ଟଙ୍କାରେ ଦେଖୁନ୍ ଏଟା। ହେଲା। ଏ ଦେଖୁନ୍, ଆଉ ଗୁଟେ। ହଁ। ଏଥି ମାଛ ବର୍ଡର ଆସବା। ହଁ। କେନ୍ତା ଦିଶବା ଦେଖିବେ। ହଁ। ଏ ଦେଖୁନ୍। ଏଟା ହେଲା ଆଁଚଲ। ଫୁଲ ବଡି ଦେଖୁନ୍ ଏଇଟା। ଫୁଲ ବଡିରେ ଦେଖୁନ୍, ବଢ଼ିଆ ଲାଗୁଛେ। ଦେଖୁନ୍, କେନ୍ତା ଦିଶୁଛେ। ମାଛ ବର୍ଡରରେ କ୍ୱାଲିଟି ଦିଶୁଛେ, କଲର। କ୍ୱାଲିଟି ଦିଶବା ନା ଆଉ 17,500 ଟଙ୍କା ପଡ଼ବା। 17,500ରେ ଦେଖୁନ୍, ଆପଣମାନେ ଘିନି ପାରବେ, କେତେ ବଢ଼ିଆ ଲାଗୁଛେ ଶାଢ଼ୀଟା। ହଁ, ଦେଖୁଛନ୍ ରେମଣ୍ଡା ଗାଁର ଗୁଲଶନ ମେହେର ଦାଦା ଘର। ଆଉ ଗୁଟେ ଶାଢ଼ୀ ଦେଖାମି କହୁଛେ, ବାହାରଲା। ଲାଷ୍ଟ ଆଉ ଗୁଟେ ଯୁଡ଼େ ଶାଢ଼ୀ ଦେଖେଇଦେମା। ବେଶୀ ଲମ୍ବା ନା କରୁ ଆଜିର ବେଶୀ ଲମ୍ବା ନା ଆଇଲେ ସବୁ ଦେଖିପାରବେ। ଏ ଶାଢ଼ୀଟା ଆମେ କେତେବେଲା ବି ଭିଡିଓରେ ଭଲସେ ଦେଖେଇ ନା ପାରୁ। ଏ ଦେଖୁନ୍। ଲେକିନ୍ ଆଜି ଦେଖା ହେବା। ଦେଖୁନ୍। ଏଟା ହେଲା ଦେଖୁନ୍ ଆଁଚଲ। ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। 19,500 ଟଙ୍କା। 19,500 ଟଙ୍କାରେ ଆପଣମାନେ ଘିନି ପାରବେ। ହେଲା। ଆପଣମାନେ ଦେଖୁଛନ୍ ରେମଣ୍ଡା ଗାଁର ଏକ୍ସକ୍ଲୁସିଭ। ଜିନା ପାଟ ଗୁଟେ ଦେଖେଇ ଦଉଁ। ଯେହେତୁ ଭାଇରାଲ ବହୁତ। ଭାଇରାଲ ବହୁତ ହଉଛେ, ଜିନା ପାଟ ଗୁଟେ ଦେଖେଇ ଦଉଁ। ଏ ଦେଖୁନ୍। ଜିନା ପାଟ ଶାଢ଼ୀ ଦେଖୁନ୍, ଏଟା ବହୁତ ଫେମସ ଡିଜାଇନ, ସେଲିବ୍ରିଟି ଚଏସ୍ ଶାଢ଼ୀ। ଏ ଦେଖୁନ୍। ଏଟା ହେଲା ଦେଖୁନ୍ ଆଁଚଲ। ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍। ଏ ଦେଖୁନ୍। ବହୁତ ବଢ଼ିଆ ଦିଶୁଛେ। 14,000 ଟଙ୍କା। ଏଟା 14,000 ଟଙ୍କା। 14,000 ଟଙ୍କା। ଦେଖୁନ୍। ମାଫ କରୁନ୍ ଆଜ୍ଞା ମାନେ। ଅପଡେଟେଡ ରେଟ୍। ଓ ହଁ, ବେସ୍। ମତେ ମାଫ କରୁନ୍, ଏଟା ଅପଡେଟ ହେ। 14,000 ଟଙ୍କା। ଦେଖୁନ୍, ଜିନା ପାଟର ଅରେଞ୍ଜ କଲର। ହଁ। ତାରପରେ ଦେଖମା। ତାପରେ ଦେଖମା ଆମେ, କଟନ ଟିସୁଟେ ଦେଖେଇ ଦେସୁଁ ଆମେ। ଏ ଦେଖୁନ୍, କଟନ ଟିସୁ। ଏଟା ବି ଆଭେଲେବଲ ଅଛେ। ଏଟା ଆଭେଲେବଲ ଅଛେ, ଇହାଚିନି ଇ କଲରଟା ମୋର୍ ପାଖେ ଅଛେ। ଆର୍ ଯଦି ବି ଆପଣ ନିଜର ମନେ ଯଦି କହୁଛନ୍, ନିଜର ମନେ କଲର କହେବେ, ଆପଣଙ୍କୁ 10 ଦିନ ଟାକବାର୍ ଲାଗି ପଡ଼ବା। ଆର୍ ଏ ଡିଜାଇନ ମାନେ ଏ କଟନ ଟିସୁଟା ସବୁବେଲେ ଆମ ସାଙ୍ଗେ ନାଇଁ ଥାଏ। ନାଇଁ ଥାଏ, ସବୁବେଲେ ଆଭେଲେବଲ ନାଇଁ ଥାଏ ଏଟା। ସବୁବେଲେ ଆଭେଲେବଲ ନାଇଁ ଥାଏ। ଏଟା ଆପଣଙ୍କୁ ଅଟକବାର୍ ଲାଗି ପଡ଼ବା। ଏ ଦେଖୁନ୍, ତାର ବଡି, ଏ ଦେଖୁନ୍, ତାର ବ୍ଲାଉଜ ପିସ୍, ଦେଖୁନ୍। ଏଟା 5000 ଟଙ୍କା। 5000। ଏଟାର ବ୍ଲାଉଜ ପିସ୍ ୱାର୍କ ବାଲା ଏଟା। ହେଲା, ଏଟା ଆପଣ ଯେନ୍ କଲର ବି କହେବେ, ସେ କଲର ବନେଇ କରି ଦିଆ ହେବା। ଲେକିନ୍ ଯେନ୍ କଲର କହେବେ, ସେ କଲର ନେବେ। ନେବେ। ଦେଖୁନ୍, 10 ଦିନ ଅଟକିବାର ପଡ଼ବା ସେଠି। 10 ଦିନ ଅଟକବାର୍ ଲାଗି ପଡ଼ବା। ହେଲା। ତାପରେ ଆମେ, ଆମର ସାଙ୍ଗେ ଦେଖୁନ୍, ଅଶ୍ବିନୀ ଅଛି, ବିଚିତ୍ରାପୁରୀ ଅଛି, ନା ଦେଖାବାର କହେବେ, ଦେଖୁନ୍, ଅଲଗା ଅଲଗା କଲର ମାନେ ସବୁ ସବୁ ଅଛି। ଆଭେଲେବଲ ଅଛି, ଲେକିନ୍ ଭିଡିଓରେ ଆମେ ସେଟା ଦେଖଉନେ, ସେଟା ଆପଣ ମାନେ ଭିଜିଟ କରିବେ ବେଲେ ଘରକେ ଭିଜିଟ କରବେ ବେଲେ ଦେଖବେ। ବହୁତ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ଆପଣ ବହୁତ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ଅଛି। ଘରକେ ଆସୁନ୍, ସବୁ ଆମେ ଦେଖେଇଦେମା। ଲେକିନ୍ ଆମେ ଭିଡିଓକେ ଲମ୍ବା ନା କରୁ। ଲମ୍ବା ନା କରୁ। ତ ଦେଖୁଥିଲା ରେମଣ୍ଡା ଗୁଲଶନ ମେହେର ଦାଦା କନୁ ଏକ୍ସକ୍ଲୁସିଭ ପାଟ ଶାଢ଼ୀ। ଆପଣମାନେ ଏଟା ଅନଲାଇନ ଅଫଲାଇନ ଦୁଇ ମାଧ୍ୟମରେ ଘିନି ପାରବେ। ଆଉ ବେଶୀ ଦେଖବାର୍ ଲାଗି ଚାହୁଁଛନ୍ ବେଲେ ତାଙ୍କର ଘରକେ ଆଇବାର ପଡ଼ବା। କାଁ କରି ବେଲେ ପାଟ ଶାଢ଼ୀ ସବୁ ଜିନିଷ ଦେଖା ନା ହୁଏ ଭିଡିଓ ମାଧ୍ୟମରେ, ସେଟା ଆପଣମାନେ ଆସଲେ ଯାଇକିରି ହିଁ ଜାନି ପାରବେ। ହଁ। ତ ଆଜିର ଭିଡିଓ ଏଣ୍ଡ କର୍ମା, ଫେର୍ ମିଲମା ନେକ୍ସଟ ଭିଡିଓରେ। ଜୟ ମା ଜୟ ମା ସମଲେଇ।